ସାଙ୍ଗମାନେ, ଜୁହାର, ଜୟ ମା ସମଲେଇ। ମୁସ୍କାନ ଇମିଟେସନ୍ ଜୁଏଲାରୀକେ ମୁଇଁ ଫେର୍ ଥରେ ଆପଣମାନକୁ ସ୍ୱାଗତ କରିଛେଁ। ଆଜିକା ଫେର୍ 1 ଗ୍ରାମ ଗୋଲ୍ଡର କିଛିଟା ୟୁନିକ୍ ଡିଜାଇନ ଧରି କରି ଆସିଛେଁ। ଆସୁନ୍ ଦେଖମା। ଗୋଲ୍ଡର କାନରଟା ମାନେ ଆସି ଆସଲାନ, ଝିକା ଲଗାଟା। ଆସୁନ୍ ଦେଖେଇଦେମି କେତେଟା ଡିଜାଇନ ଆସିଛେ ଯେ। ଦେଖୁନ୍, ଇଟା ନଅଟା ଡିଜାଇନ ଆସିଛେ। ମୁଇଁ ଗୁଟେ ଗୁଟେ ପିସ୍ କରି ଦେଖେଇ ଦେଇଛେଁ, କାଁଜେ କହ ତ ଆପଣମାନେ ଡିଜାଇନ ମାନେ ଜାନି ପାରବେ ବୋଲି। ଦେଖୁନ୍, ପୁରା ମୁଇଁ ଗୁଟେ ଗୁଟେ କରି ଦେଖଉଛେଁ କେନ୍ତା ଦିଶୁଛେ ଯେ। ଯେନ୍ଟା ବି ଭଲ୍ ଲାଗୁଛେ, ସେ ଡିଜାଇନକେ ସ୍କ୍ରିନସଟ୍ ମାରୁନ୍, ସ୍କ୍ରିନସଟ୍ ମାରିକରି ମନକେ ହ୍ୱାଟ୍ସଆପ୍ କରୁନ୍, ନାଇଁ ତ କଲ୍ କରୁନ୍। ଆପଣମାନେ ଇଟା ଘରେ ଥାଇକରି ଇ ସବୁ ଡିଜାଇନ ମାନେ ପାଇପାରବେ। ଯାହାକେ ବି ଯେନ୍ଟା ଭଲ୍ ଲାଗୁଛେ, ଜଲ୍ଦି ଜଲ୍ଦି ଅର୍ଡର କରୁନ୍। ଦେଖୁନ୍ କେନ୍ତା ଦିଶୁଛେ ଯେ ଡିଜାଇନ ମାନେ। ପୁରା ମୁଇଁ ପାଖୁ ଦେଖେଇ ଦଉଛେଁ, ତାର୍ କାମଟା ବି କେନ୍ତା ହେଇଛେ ଦେଖୁନ୍। ବହୁତ ସୁନ୍ଦର ବି ଲାଗୁଛେ, କଲର୍ ବି ବହୁତ ଭଲ୍ ଆସିଛେ। ଇତାର ପ୍ରାଇସଟା ମାତ୍ର 800 ଟଙ୍କା ଏ। ଦେଖୁନ୍, ବହୁତ ବଢ଼ିଆ ଲାଗିଛେ, ବହୁତଟେ ତ ଆସିଛେ ବି ମାଲ୍ ମାନେ। ଦେଖୁନ୍, ଇଟା ମୁଇଁ ଦେଖେଇ ଦଉଛେଁ ଗୁଟେ ଗୁଟେ ପିସ୍ କରି, ବାକି ଡବା ପ୍ୟାକିଂ କଲେ ଏନ୍ତା ଦିଶୁଛେ ବିଲ୍। ଦେଖୁନ୍, ତାର୍ ଲୁକ୍ଟା ଆହୁରି ବଦଲି ଯାଉଛେ। ଏଟା ଡବା ପ୍ୟାକିଂ ହେଇଛେ, ଏନ୍ତା ଡବା ପ୍ୟାକିଂ। ଆଉର ମୁଇଁ ଡବାଟା ବି ଖୁଲିକରି ଦେଖେଇ ଦଉଛେଁ ଟିକେ କେନ୍ତା ଲାଗୁଛେ ଯେ। ଦେଖୁନ୍, ଡବା ଖୁଲିକରି ଭିଲ୍ ଦେଖେଇଦେଲି ଡିଜାଇନଟା କେନ୍ତା ଲାଗୁଛେ। ଝାଲିର୍ ବି ବହୁତ ବଢ଼ିଆ ଅଛେ। ଦେଖୁନ୍ କେନ୍ତା ଲାଗୁଛେ, ପୁରା ପାଖୁ ଦେଖେଇ ଦଉଛେ ଡିଜାଇନଟା। ଦେଖୁନ୍, ସାଇନିଂ ବି ବହୁତ ବଢ଼ିଆ ମାରୁଛେ। ଇହାଦେ ତ ବିହାଘର ସିଜନ ଏ, ସମସ୍ତଙ୍କୁ ଦରକାର। ଦେଖୁନ୍ କେନ୍ତା ବଢ଼ିଆ ଦିଶୁଛେ ଯେ। ସବୁ ଡିଜାଇନକେ ତ ମୁଇଁ ଦେଖେଇଦେଲିନ, ଆଉ ପ୍ୟାକିଂ ବି ଦେଖୁନ୍ ବହୁତ ବଢ଼ିଆ ହେଇଛେ। ଡବାରେ ବି ଲୁକ୍ଟା ଆହୁରି ବଦଲି ଯାଉଛେ। ଆଉ ଯେନ୍ଟା ବି ଭଲ୍ ଲାଗୁଛେ, ସେ ଡିଜାଇନକେ ସ୍କ୍ରିନସଟ୍ ମାରୁନ୍ ଆଉ ମତେ କଲ୍ କରୁନ୍। ଆପଣମାନେ ଘରେ ଥାଇକରି ଇ ସବୁ ଡିଜାଇନ ମାନେ ପାଇଯିବେ। ଇଟା ତ ବିହାଘର ସିଜନ ଷ୍ଟାର୍ଟ ହେଇଗଲାନ। ଆଉ ଯିଏ ମୋର୍ ଚ୍ୟାନେଲକେ ପହେଲା କରି ଦେଖୁଛନ୍, ଲାଇକ୍ ଆଉ ଫଲୋଟେ କରିଦଉନ୍। ଆଉ ନୂଆ ନୂଆ ଅପଡେଟ୍ ପାଇବାର୍କେ ଆମର୍ ଭିଡିଓକେ ସବୁବେଲେ ଦେଖୁଥାଉନ୍। ଆଉ ନ୍ୟୁ ନ୍ୟୁ କଲେକ୍ସନ୍ ଧରିକରି ମୁଇଁ ଫେର୍ ଥରେ ଆସ୍ମି। ମୁଇଁ ରଖୁଛେଁ, ବାଏ।